ଯେତି ହେଟା ହେଲେ ଯାକେ ଚଲସୁ ଗୋ। ଘିଆ କିନି ଖେଲେ ନି ଚଲୁ। ହର୍ ମାମୁ ଗୋ, ତୁଇ ବଡ଼ ଉତ୍ପତିଆଟା। ଆର୍ ପାସ୍କେ ଆସି ଲଟକୁଥିସୁ ଯେନ୍ତା ଫେବିକଲ ଅଠା। ହୋ, ହୋ! ଆର୍ ପାସ୍କେ ଆସି ଲଟକୁଥିସୁ ଯେନ୍ତା ଫେବିକଲ ଅଠା। ଆର୍ ମାମୁ ଗୋ, ତୁଇ ବଡ଼ ଉତ୍ପତିଆଟା। କେତେ ଉତ୍ପାତ ନାଇଁ ହଉଥିବୁ ମାମୁ? ତୁଇ ତ ଜାନୁଛୁ ରେ ମା, ଉତ୍ପତିଆ ମୂଲରୁ। ଟିକେ ହେଲେ ଠଟେଇ ହେଇସି ବଲବାରଟା। କାଁ ବଏଲୁ? ଯେତେ କହିଲେ ବି ନାଇଁ ସୁଧରୁନି ତୁଇ ମାମୁ। ମିକ୍ସଚର ପାଟି ନେ ଥିଲା ବେଲକେ ନାଇଁ ଅମରେ, ତୋର ହାଡ଼ ପଞ୍ଜରା କୁଟକୁଟି ହେଇଯାତା ଆଖେ। ସତେ ଗୋ। ବୁଢ଼ା ହେଇଗଲିନ ଟିକେ। ଆର୍ ମାମୁ ଗୋ, ତୁଇ ବଡ଼ ଉତ୍ପତିଆଟା। ମାମୁ ଗୋ, ତୁଇ ବଡ଼ ଉତ୍ପତିଆଟା। ଆର୍ ପାସ୍କେ ଆସି ଲଟକୁଥିସୁ ଯେନ୍ତା ଫେବିକଲ ଅଠା। ଆର୍ ପାସ୍କେ ଆସି ଲଟକୁଥିସୁ ଯେନ୍ତା ଫେବିକଲ ଅଠା। ମାମୁ ଗୋ, ତୁଇ ବଡ଼ ଉତ୍ପତିଆଟା। ମାମୁ ଗୋ, ତୁଇ ବଡ଼ ମଲମଲିଆଟା। କିଏ ରେ ବୁଦ୍ଧିର ରଜା? ଆୟ ହାୟ। ଏଇ! ବୁଦ୍ଧିର ରଜା। ହାୟ ହାୟ। ବୁଦ୍ଧି ପରଜା। ହାୟ ଗୋ। ବୁଦ୍ଧି ନାଇଁ ଦିଲେ ମାଗି ଖାଇଯା। ହଁ, ହଁ, ହଁ। ନାଇଁ ଦିଅନ୍ କିହେ କିଛି। ସତେ କେଁ? ଏ, ନାଇଁ ଦିଅନ୍ କିହେ କିଛି। ହଁ, ହଁ, ହଁ। ବୁଦ୍ଧି ନାଇଁ ଦିଲେ ଘରର ଲୋକ୍ ବି। ହାୟ ଗୋ। ଏ ମାରି। କାଁ ହେଲା ଗୋ? କରବେ ତତେ ଛି ଛି। ସତେ କେଁ ମାମୁ? ତୁଇ ପହେଲା କୁମାରୀ କର। ମା ଗୋ, ଇ ପହେଲା କୁମାରୀ ବେଲେ କାଣା ଗୋ? ମା ଗୋ, ଇଟା ବି ଖାଇ ନଉଛେ। ଏ ହେ, ବୁଦ୍ଧିର ରଜା। ହାୟ, ହାୟ। ବୁଦ୍ଧି ପରଜା। ହଁ, ହଁ, ହଁ। ବୁଦ୍ଧି ନାଇଁ ଦିଲେ ମାଗି ଖାଇଯା। ସତେ କେଁ? ନାଇଁ ଦିଅନ୍ କିହେ କିଛି। ସତେ ଗୋ। ବୁଦ୍ଧି ନାଇଁ ଦିଲେ ଘରର ଲୋକ୍ ବି। ହାୟ, ହାୟ। ଏ ମାରି। କାଁ ହେଲା ଗୋ? କରବେ ତତେ ଛି ଛି। ସତେ କେଁ? ତୁଇ ପହେଲା କୁମାରୀ କର। ହଁ, ହଁ, ହଁ। ପହେଲା କୁମାରୀ ବେଲେ ଜାନଲୁ? କାଣା ଗୋ? ତୋର ଖାତା ଖୋଲ। ମା ଗୋ, ଖାତା ଖୋଲମି। ଡିପୋଜିଟ ମାର। ଏ ଡିପୋଜିଟ ଫେର୍ ମାରମି? ହଁ। ଯେ କାଣା କରମି ଯେ ଗୋ? ଡିପୋଜିଟ ମାରି ସାରେ। ହାୟ, ହାୟ। ଏଟିଏମ କାର୍ଡଟେ କରବୁ। ସତେ କେଁ ମାମୁ? ପକେଟେ ରଖିଥିବୁ, ପକେଟେ। ସତେ ଗୋ। କେନାରେ ପଲେଇ ଗଲୁ। ହଁ, ହଁ। ତୋର ପଇସା ପତର ସରିଗଲା। ସତେ ଗୋ। ଅଭାବ ଭାବ। ହଁ, ହଁ। ପଇସା ସରିଗଲା। ସତେ କେଁ ମାମୁ? ଏ ଦେଖ ତ, ପାସୱାର୍ଡକେ ଟିକେ ସୋର ରଖିଥିବୁ ତ। ପାସୱାର୍ଡ? ଆଗୋ, ମୁଇଁ ତ ଠିଆ ଝୁମୁରିଟେ, ମତେ ପାସୱାର୍ଡ ସୋର ରଖବାର ଅଛି। ପାସୱାର୍ଡ ବୋଲେ ତମର ନମ୍ବର ଚାରଟା। ଇ ନମ୍ବର ଚାରଟା। ପଢ଼ି, ଆ ଦେ, ନମ୍ବର ଚାରଟା ପଢ଼ି ଦେବୁ। ହେ ଗୋ। ଏଟିଏମ ଆ ଦେ, ସୁଇଚକେ ଦାବି ଦେବୁ, ଏଟିଏମ ଜାକି କରି ଘିଚି ଦେବୁ। ସତେ ଗୋ। ପର ପର ପର, ପର ପର ପର, ପର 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 କରୁଥିବା। ଇ ସୁଖା ସୁଖାଟା। ହଁ, ଖଡ଼ ଖଡ଼ୁଥିବା, ଖଡ଼ ଖଡ଼ୁଥିବା। ପହଲା କୁମାରୀ କର। ହେ, ହେ। ରଖିଦେ ତୋର I love you. ମହାଗୋ। I M ସୁରନତି ଉଦ୍ଗାରଟେ କର। କରୁଛେ ତ କର ଦେଲେ। ଆର୍ ତ ସକାଳ ପାଲା ନି ହେଲେ ପସ୍ତାବୁ, ପଇସା ସରିଗଲେ। ସତେ କାମ। କାଁ ବଏଲ? ହେଲା। ହେବାରଟା ହେଲା। ହେ ଗୋ। ଯେନ୍ ଯୁଡ଼େ ନା କହିଲୁ ମୋର୍ ମନକେ ନାଇଁ ଗଲା। ଟିକେ ବି ନାଇଁ ଗଲା ମାମୁ? ହୁଁ, ହୁଁ। ଏଥିପେ ବି ନାଇଁ? ଆଗୋ। ଓ! ତତେ କେନ୍ତା କଲେ ହେବା ଜାନେ ଗୋ? ତୋର ବାପାର ନା। ହେ ଗୋ। ତମର ମାର ନା। ହଁ, ହଁ। ତୋର ଛୁଆ ପୁତାର ନା। ମା ଗୋ। ଇତି ମୋର୍ ଛୁଆ ପୁତା କେନେ ପାଇଲୁ ଗୋ? ଛୁଆ ପୁତା ନି ହେବାର ତାହେଲେ ତତେ? ନି ହେବାର ମାମୁ। ହେଇଥିବା, ସର୍ କରବୁ ଟିକେ। ହେଇଥିବା? ହଁ, ହେଇଥିବା ତତେ। ସତେ ଗୋ? ହଏ, ହଏ, ହଏ। ଯେ ହେଟା କହିଲେ ନାଇଁ ଦେବୁ। ହୋ, ହୋ। ଆର୍ ସତେ ନାଇଁ ଦେବୁ? ହଁ। ସତେ ତ? ଲୁଲେ ଲୁଲେ ଗାଡ଼ି ଛାଡ଼ମି। ହେ, ଲୁଲେ ଲୁଲେ ନି ଦେବୁ ବାବୁ। ଛିଙ୍ଗଲି ଯାଉଛେଁ ଯେ ସୋର୍ ନି ପାଇବାର୍ ଗାଡ଼ସୁଆ। ନାଇଁ କହନ ରେ ବୁଆ ଇନେ। ତୋର କୁଟୁମ ବାଟୁମ ଆଇଛୁ ଯେ ମାମୁ, କେନ୍ତା ହେବା? ହୋ, ହୋ! ଆଗୋ ମାମୁ, ଇ ବାଦଲ ତରେ ତରା ଝୁଲ ଝୁଲ ଗାଡୁଲିଆ। ଆର୍ ମୋର୍ ଚେହେରା ପୁରା ମଲି ଫୁଲ। ରେ ବୁଆ, ମଗମଗେ ଯାଉଛେ ରେ। ସତେ କାଁ ମାମୁ? ହୋ, ହୋ! ଆର୍ ବାଦଲ ତରେ ତରା ଝୁଲ ଝୁଲ ଗାଡୁଲିଆ। ଆର୍ ମୋର୍ ଚେହେରା ପୁରା ମଲି ଫୁଲ। ନା ମୋର୍ କୁଟିଲା ମା ଅଟେ ଜଟିଲା। ନୂଆ ଦିନେ ଜନ ମୋର୍ କରମ ଫାଟିଲା। ନମସ୍କାର। ତତେ କେକା ବେମାର ହେଇଛେ ଗୋ? ବେମାର ମତେ ନାଇଁ, ତତେ ଧରିଛେ। ତତେ ଆଁକରୁ ବେମାର ହେଇଛେ କା? ଏଇ! ପାଖକେ ନାଇଁ ଆ, ମୁଇଁ ଜାନଲି, ଏଛେନ୍ ଜାନଲି। କାଁ ଗୋ? ଆର୍ ନାଇଁ ଜାନ ବୁଆ। କେନ୍ ହେଲା ଯେ ମାମୁ? ତୋର୍ ପାଖକେ ବି ନାଇଁ ଜାନ। ସତେ କେଁ ମାମୁ? ତୁଇ ମତେ ସକଲିବାର ବଲାନ କଲୁ ନ। ଆଗୋ ତତେ ସକଲି ମୁଇଁ କାଁ କରିମି ମାମୁ? ହାଁ? ତତେ କାଁ କରମି ଗୋ? ତୁଇ କାଁ ବଏଲୁ? କାଁ ବଏଲି? ଉଆଁସେନ୍ଟା ପରେ। ହଁ ଗୋ। ଉଆଁ ଦିନେ ତତେ ଜନମ ହେଲୁ। ତିନି ଜନ୍ମର ମାମୁ। ପହେଲା ଦେଇଥିତୁ। କାହିଁ ଗୋ? ସାରା ଗଛକେ ବିହା ହେଇଯାଇଥିତୁ। ମା ଗୋ। ଆର୍ ମୋର୍ ନିକେ ପଛେ ଆଇଥିତୁ। ସରମ ନି ଲାଗେ? ମତେ ସକଲିବୁ ତୁଇ ବି ଜାନଲି ନ ଅଛେ। ହେନ୍ତା ନାଇଁ ସେ ଗୋ ମାମୁ। କେନ୍ତା ସେ? ନା ମୋର୍ କୁଟିଲା ମା ଅଟେ ଜଟିଲା, ଉଆଁ ଦିନେ ଜନମ ମୋର୍ କରମ ଫାଟିଲା। ନା ମୋର୍ କୁଟିଲା ମା ଅଟେ ଜଟିଲା, ଉଆଁ ଦିନେ ଜନମ ମୋର୍ କରମ ଫାଟିଲା। ମୋର୍ କାନେ ପିନ୍ଧି ଅଛେ ଦୁଲ ଫୁଲ ଗାଡୁଲିଆ, ଆର୍ ମୋର୍ ଚେହେରା ପୁରା ମଲି ଫୁଲ। ମୋର୍ ବାଦଲ ତରେ ତରା ଝୁଲ ଝୁଲ ଗାଡୁଲିଆ, ଆର୍ ମୋର୍ ଚେହେରା ପୁରା ମଲି ଫୁଲ। ଏହେ! ଫଟାମୁଡ଼ା ଫଟକିଲା। ହଁ, ହଁ, ହଁ। ଏ ଫଟାମୁଡ଼ା ଫଟକିଲା। ହଁ, ହଁ। ଗୁର୍ନେଇଲିଆ ଲଟକିଲା। ସତେ କେଁ? ସତେ କେଁ? ଏ ଫଟାମୁଡ଼ା ଫାଟକେ ଦେଖ। ହଁ, ହଁ, ହଁ। ଗର୍ଭାଶୟର ଠାଟକେ ଦେଖ। ଦେଖୁତା, ଦେଖୁତା। ମୁଇଁ ଯାଇଥିଲି ସାଦ ପାଲି। ଯିବୁ ନାଇଁ। ମାହାଜି ମନୁଷ ଲାଗଲେ ଗାଲି। ନେଇ ଲାଗତେ। ଜାନ ନା ଗୁଲିଆ ପଦ। ହଁ, ହଁ, ହଁ। ମାହାଜି ମନୁଷ ଛର ଭଦର। ଆଗୋ, ଇ ତୁମର ଏରା ପିଲେ କାଣା ଛର ବଦର ହେସନ୍? କେ ଜାନେ କିଏ କାହାକେ ଛର କରିଦେସି, ନି ଜନା ପଡୁଛି। ମାମୁ, ହେତାଟା ନାଇଁ ନା ଗୋ। ହାଁ? ନାଇଁ ନା ଗୋ। ନାଇଁ ହେବାର ତା? ଏ ହେ! ଗାଁ ନା ସିପ୍ ଥିଲା। ହଁ, ହଁ, ହଁ। କଟିଆ ମାରେ ବିଷ କଲା। ସତେ କେଁ? ଏ ଗାଁ ନା ଗୁଣ ବାହାଲ। ହଁ, ହଁ, ହଁ। ଝାପଲା କୁକୁରା ନାଇଁ ଚାହାଲ। ଚାହାଲେ କେଁ ହେସି ମାମୁ? ତୋର ଗୁଡ଼ା ବିଟକି ଗଲା ବେଲେ ଛୁଆ ପୁତା ଯାହିଁ ତାହିଁ ପଳେଇ ଯିବେ। ସତେ କେଁ ମାମୁ? ବତରା ଖାପ। ସତେ ଗୋ। ଏ ଗାଁ ନା ପଦମପୁର। ହଁ, ହଁ, ହଁ। ଯାହାକେ ଦେଖିଲେ ଚୁରା ଗୁର। ସତେ କେଁ? ସତେ କେଁ? ଏ ଗାଁ ନା ବୁଢ଼ୀ ସିଲି। ହଁ, ହଁ, ହଁ। ଝୁମୁରା ଲାଗଲା ଦେ ଉଲି। ସତେ କେଁ ମାମୁ? ହେନେ ପଡ଼ି ଯେ। ଇନେ ଗୋ। ସତେ। ଏ ଗାଁ ନା ବାହାଲ ବୁକା। ହଁ, ହଁ। ଇର୍ର ବାହାରି ଛୁକୁନା ଦେଖା। ଦେଖୁତା। ତୋର ବାପା ସର ବୁଏଁରାସ। ହଁ, ହଁ, ହଁ। କେତେ କହେମି ଥରକେ ଥ। କହେବୁ ନାଇଁ, କହେବୁ ନାଇଁ। ଏ ଘୋଡ଼ା ଘାଟ କରତନ୍। ହଁ, ହଁ, ହଁ। ରହେଲେ ରହେବୁ, ନାଇଁ ହେଲେ ନାଇଁ। ହାୟ, ହାୟ। ପାଣି ନନି ଲୋ, ନେଇ ଯା ତୋର ବର୍ତନ। ହୋ, ତୁଇ ହେଲେ କେନ ଧୁଇ ପାରବୁ ଗୋ? ଆ ଗଛକୁ। ହାୟ, ହାୟ। କି ଯା ଗଛକୁ। ହଁ। ଲେହେଟି ଜାଗା। ହଁ। କ ଗଛକୁ। ସତେ କେଁ? କ ଗଛ ତଳେ ଧମନା। ହଁ, ହଁ, ହଁ। ଇଆଡ଼େ ସାଡ଼େ ଦେଖି କରି। ହାୟ ଗୋ। ଏ ମାଲି। କେଁ ହେଲା ଗୋ? ତୁଇ କେତେ କରୁଛୁ ଭାବନା? କରମି ନେ ମାମୁ। ଆଗୋ ମାମୁ, ଖୁଲି ଗଲା ନା ବୋ? ଆଗୋ, ହିଟି ଯାଉଛେ। ହେଉଛେ କି ନି ମାମୁ? ହଉଛେ ଗୋ। ସତେ ଗୋ? ନାଇଁ ହେଇକରି ଯିବା। ଆଗୋ ମାମୁ। ଓ! ମୋର ଦିଶସି ଜାନିଛୁ? କେନ୍ତା ଦିଶସି କହ। ହେଟା ବି ନାଇଁ ଜାନବାର ମାମୁ? ନାଇଁ ଜାନବାର। ସତେ ଗୋ? ହଁ, ହଁ। ଆଗୋ ମାମୁ। ଆର୍ ଗୁଟେ ଚାଉଲ ଗଡ଼ା ଗୋ ରାଧିକା ଗୁରି, ବହୁ ରାଧିକା ଗୁରି। ଆର୍ ରସିଆ ପିଲେ ଗୋ ଦେଖି ହେବେ ନ ଘାରି। ଗୁଟେ ଚାଉଲ ଗଡ଼ା ଗୋ ରାଧିକା ଗୁରି, ବହୁ ରାଧିକା ଗୁରି। ଆର୍ ରସିଆ ପିଲେ ଗୋ ଦେଖି ହେବେ ନ ଘାରି। ଦାଦା ମୋର ଚନ୍ଦ୍ରସେନା ଗୋଠେ ରହୁଛେ, ଘରର ଭଲ୍ ମନ୍ଦ କଥା ନାଇଁ ଜାନୁଛେ। ଦାଦା ମୋର ଚନ୍ଦ୍ରସେନା ଘରେ ରହୁଛେ, ଘରର ଭଲ୍ ମନ୍ଦ କଥା ନାଇଁ ଜାନୁଛେ। କାନେ ପିନ୍ଧି ଅଛେ ଦୁଲ ଫୁଲ ଗୋ ଧୁଲିଆ, ଆର୍ ମୋର୍ ଚେହେରା ପୁରା ମଲିପୁଲ। ଆର୍ ବାଦଲ ଧରେ ତରା ଝୁଲ ଝୁଲ ଗୋ ଢୁଲିଆ, ଆର୍ ମୋର୍ ଚେହେରା ପୁରା ମଲିପୁଲ। ଏହେ! ଏ ବାମନ ରେ ପୁଅର ଦଶା। ହଁ, ହଁ। ଛାଡ଼ି ଦେ। କାଣା ଗୋ ତୋତେ ଧରିଛେଁ ଭା? ବାମନ ଦିନେ ପୁଅର ଦଶା। ହଁ, ହଁ, ହଁ। ରାଣୀ ମାଗିର୍ ବନ୍ଧନା ବସା। ହଁ ଗୋ, ତୋତେ କାଁ କଲି ଗୋ, ମତେ ରାଣୀ ବୋଲୁଥିସୁ ଯେ? ତୋତେ ରାଣୀ ବଏଲି ମୁଇଁ? ନେ ବୋଲି ଗୋ। ତୋତେ ରାଣୀ ବଏଲି? ହଁ ଗୋ। ଏ! ଡାୟଲଗ ମାରବୁ। ହଁ ଗୋ। ବୁଝେଇ ନାଇଁ ପାରୁଥିଲେ ଡାୟଲଗ ନାଇଁ ମାରବୁ। ହଁ, ହଁ। ଯାହା ଢୁଲିଆ ମାନେ ଏବେ ବାହାରିଛନ୍ ମନୁ ଶିଖିଛନ୍। ସତେ ଗୋ ମାମୁ। ସତେ କା ମାମୁ? ଏ! ଡାୟଲଗ ମାରବୁ, ବୁଝେଇ ପାରୁଥିଲେ ଯାକ ଡାୟଲଗ ମାରବୁ। ସତେ ଗୋ। ନାଇଁ ହେଲେ କେସ୍ ହେସି। ଆଗ ତତେ ହେ ମୁନାତି ଘର। ଏ! ସେ ମିଟର ପାର୍ଟି ଥିଲା ବେଲକେ। ହେ, ହେ। ଛେତକାଟା ଥି କେସ୍ ହେଇଥିଲା, ଛେତକାଟା ଥି। ହେବା ନି ମାମୁ। ଏ, ବାମନ ଦିନେ ପୁଅର ଦଶା। ହଁ, ହଁ, ହଁ। ରାଣୀ ମାଦିର୍ ବନ୍ଧନା ବସା। ହେ, ହେ। ଇନ୍ଦ୍ରଜିତ ମରି ଯାଇଥିସି। ହଁ, ହଁ। ତାର୍ ଦଶା ଦିନେ ଦିନେ ରାବଣ ମରସି। ହେ ଗୋ। ରାଣୀ କିଏ ହେସି? ମନ୍ଦୋଦରୀ ହେସି ଗୋ, ମାମୁ। ମନ୍ଦୋଦରୀ ହେସି। ମୁଇଁ ମତେ ଲାଲି ବୋଲତେ ବୁଝି। ତୁଇ ତ ମତେ କହୁଥିସୁ ଗୋ। ଏ! ବାମନ ଦିନେ ପୁଅର ଦଶା। ହଁ, ହଁ, ହଁ। ରାଣୀ ମାଦିର୍ ବନ୍ଧନା ବସା। ହେ, ହେ। ଏ! ଭୀଷଣ କାହାର ପକ୍ଷେ ଥିସି? ରାମର ପକ୍ଷେ ଗୋ। ଲାଷ୍ଟରେ ମରିଗଲେ ପଛେ ଆଏସି। ପଛେ। ପ୍ରଭୁ। ହଁ, ହଁ। ଛାଡ଼ ଠିକଲା ସଲା ମାଇକିନା ଗୁଟେ ଲାଗି ଏଡ଼େ ବଡ଼ କୁଟୁମ ସର୍ବନାଶ। ସର୍ବନାଶ ହେଇଗଲା ଗୋ। ଇ ବୟସେ ମୋର୍ ବହୁ ଏଡ଼େ ଅବସ୍ଥା। ହଏ, ହଏ। ମୁଇଁ ହେଲେ ଏଡଜଷ୍ଟ ହେସି ବସି। ସରମ ନାଇଁ ତୋତେ? ଫେର୍ ପାରେ। ଏଡଜଷ୍ଟ ହେବୁ। ହଏ। ସରମ ନାଇଁ ଗାଡ଼ସ। ଏଇ! ଚମକି ଚାଲବୁ ନାଇଁ। କେଁ ହେସି ଗୋ? ଆଗ ଚମକିବୁ ନାଇଁ। କେଁ ହେସି ଯେ? ଲଙ୍କା ଗଡ଼ର ବଙ୍କା କଥା ବାଣୀ ନନି ଲୋ। ହଏ, ହଏ। ଚମକି ଚାଲବୁ ନାଇଁ ବୋଇଲା। ଚାଲଲେ କେଁ ହେସି ମାମୁ? ଏ ମା, ଇଆଡ଼େ ସାଡ଼େ ହେଇଯିବା। ସତେ କେଁ? ହୋ, ହୋ! ଏ ଦେଖ ବଙ୍ଗଳା ଭାଟି। ହଁ, ହଁ, ହଁ। କେନେ ଅଛେ? କେନ ଗୋ? ବଲାଙ୍ଗୀର ସେ ଫାରେ ଅଛେ। ସତେ କେଁ? ସତେ କେଁ? ଦେଖ ବଙ୍ଗଳା ଘାଟି। ହଁ, ହଁ, ହଁ। ଧର ଘୋଡ଼ା ଖୁର ରାଜଗ କାଠି। ରେ ତୁ ଥା, ରେ ତୁ ଥା। ହରି ପାରି ହନ୍ ଦାତା। ହଁ, ହଁ, ହଁ। ଠିଆ ଧରି ବାଣୀ ନନି ତୋର ଘର କେଟା। ସତେ କେଁ ମାମୁ? କେରେ ମୋରା ବର କାନି। ହଏ, ହଏ। କଲ କଲ କରି ବାଣୀ ନନି ତୋର ଲେଞ୍ଜ ବୁଥି ଦେ ଚୁଆ ପାନି। ମାଗୋ, କାଣା ବୁଥି ଯାକ ଦେଖ ତ। ଲେଞ୍ଜ ଛିଡ଼ି ଯାଇଛେ, ବୁଥି ଦେଲେ ଗୋଦରାବା। ଲେଞ୍ଜ ଛିଡ଼ି ଯାଇଛେ। ହୋ, ହୋ। ଆହୋ। ଓ! ମତେ କେତେ ବରଷ ହଉଥିବା ଜାନିଛୁ ଗୋ? ମତେ କେତେ ବରଷ ହଉଥିବା? ତୋତେ? ହଁ ଗୋ। ତତେ ଏଟା 16 ଯାଇକରି 17କେ ଲାଗୁଛେ। ସତେ ଗୋ? 16 ଯାଇକରି 17କେ ଲାଗୁଛେ। ମୋର ଆଧାର କାର୍ଡ ଦେଖସି ଗୋ? ମୁଇଁ ଆଧାର କାର୍ଡ ତ ଦେଖିଲି ନାଇଁ ତ କହୁଛେ। ସତେ ଗୋ? ଆଧାର କାର୍ଡ କେଭେ ଦେଖଲା ନାଇଁ। ସତେ କେ? ହଁ। ଆଗୋ। ଆର୍ 16 ପୁରିଟା ମତେ ହେଲା 17, ହେଲା 17। ଆର୍ ଗୁଲେଇ ଆନୁଛେ ମତେ ପିରତି ଜର। ଆର୍ 16 ପୁରିଟା ମତେ ହେଲା 17, ହେଲା 17। ଆର୍ ଗୁଲେଇ ଆନୁଛେ ମତେ ପିରତି ଜର। ଦଦା ମୋର ଚନ୍ଦ୍ରସେନା କୋଠେ ରହୁଛେ, ଘରର ଭଲ ମନ୍ଦ କଥା ନାଇଁ ଜାନୁଛେ। ଦଦା ମୋର ଚନ୍ଦ୍ରସେନା କୋଠେ ରହୁଛେ, ଘରର ଭଲ ମନ୍ଦ କଥା ନାଇଁ ଜାନୁଛେ। ମୋର୍ କାନେ ପିନ୍ଧି ଅଛେ ଦୁଲ ଫୁଲ ଗୋ ଢୁଲିଆ, ଆର୍ ମୋର୍ ଚେହେରା ପୁରା ମଲି ଫୁଲ। ଆର୍ ବାଦଲ ତରେ ତରା ଝୁଲ ଝୁଲ ଗୋ ଢୁଲିଆ, ଆର୍ ମୋର୍ ଚେହେରା ପୁରା ମଲି ଫୁଲ। କିଏ ରେ ଲୋହ ଲଗେଇ? ହଁ, ହଁ। ଲୋହ ଲଗେଇ। ହଁ, ହଁ, ହଁ। ମିର୍ଚା ଦଗେଇ। ହାୟ, ହାୟ। ଲୋହ ଲଗେଇ ମିର୍ଚା ଦଗେଇ। ହଁ। ତାର ନାଇଁ ମୋର ଖୁସା ଟିକିଲି ବସା। ହଁ। ଖୁସା ଜାନି ଛଅ ପଇସା, ଖୁସା ଜାନି ଅନେ। ହଁ, ହଁ, ହଁ। ତତେ ନୁରୁଥିଲା ରେ ବାଣୀ। ହଁ ଗୋ। ଇ ମାରେ ସିଗିଡ଼ି ଧନେ। କେନ୍ ଗାଁଡ଼ ସାପ ଖୁଜୁଥିଲା ଗୋ? କିଏ? କେନ୍ ଗାଁଡ଼ ସାପ? ବର୍ରା ମାର ଦେଖିକି ଦିଲୁ କାଞ୍ଜେ ହେନିକେ ମୋର ସାଙ୍ଗେ। ଖୁଜୁଥିଲେ ଗୋ? ହେନେ ପଚରୁଥିଲା କେନ୍ତା ହୋ? ମଥୁରା ବୁଢ଼ା ଭଲ ଭଲ ଟ୍ୟୁବୱେଲ ଆଣିଛ କି ନାଇଁ? ଆଗୋ ହେମାନେ ପରେ ଖୁଜୁଥିଲେ, ଦେଖ ତ ହେମାନେ। ହେମାନେ ଖୁଜୁଥିଲେ। ପଚରଉଥିଲେ ତତେ। କାଁ ବୋଲି କରି ଗୋ? କେନ୍ତା କେନ୍ତାଟା ଆଣିଛ ବୋଲୁଥିଲେ, ଭଲଟା ଆଣିଛ ହୋ ବୋଇଲି। କାଣା ଆଣିଛ କେନ୍ତା କେନ୍ତାଟା ବୋଲୁଥିଲେ? ହଁ, ଟୁକେଲ ବୋଇଲେ। ଟୁକେଲ ବୋଇଲେ। ଏ ହେ, କୁଞ୍ଚି ପତର ଘିନ୍ନି ନ। ହଁ, ହଁ, ହଁ। ତୋର କଥା ମୁଇଁ ଜାନ୍ନି ନ। ଜାନିଥା, ଜାନିଥା। ପ୍ରଥମେ କାଁ ଫଟ ଫଟ। ହଁ, ହଁ, ହଁ। ଆ, ଯା ପଲା ଯା ଫଟ ଫଟ। ସତେ ପଲାମି ଗୋ। ଘୋଡ଼ା ଖର ପାନ ଡବା। ହଁ, ହଁ, ହଁ। ଏନ୍ତା ଚେହେରା ବାଲି ବାଣୀକେ କିଏ ନେବା? ସତେ କେ ମାମୁ? ମଠିଆ ଭିତରେ ସଉଲ। ହାୟ, ହାୟ। ଆଠର ଢେର ଗୁପ୍ତ କଥା। ହଁ। ଏ ବାଣୀ! କ୍ୟା ହେଲା ଗୋ? ନାଇଁ କହେବ ବଉଲ। ସତେ କ୍ୟା? ସତେ କ୍ୟା? କୁଲି ପତର ପାଞ୍ଚଲ ମୋର। ହଁ, ହଁ, ହଁ। ତାହିରେ ରଖିଲି ଖଇର। ସତେ କ୍ୟା ମାମୁ? ଚିହ୍ନା ନେଇ କି ଜନା ନେତି ମୋର୍ ଲିସାନ ବାଲାକେ ବୋଲୁଛୁ ଦିଅର। ମାଗୋ, ଇତାକେ? ହଁ, ମୁଇଁ ଜାନୁଛେଁ। ହେତାକେ ଦିଅର ନି ବୋଲେ ମାମୁ। ଏ, କୁଲି ପତର ପାଞ୍ଚଲ ମୋର। ହଁ, ହଁ, ହଁ। ଦୌଲ ବାଜଲା ଖରା। ହାୟ, ହାୟ। ଦୌଲ ବାଜଲା ଖରା। ହଁ, ହଁ, ହଁ। ମହାଦେବ ବାବାକେ ସାପ କାବିଛେ, ଜମ କରିଛେ ଧରା। ଆଗୋ। ଆଗୋ ମୋର ମହୁଲ ଗଛ। ହଁ, ହଁ, ହଁ। ନାଇଁ ବିହା ହେଇ ହେନ୍ତା ଗଛ। ସତେ କେ, ହେମି ନାଇଁ। ଆଗୋ ମୋର ନିଆଲି ଫୁଲ। ସତେ କେ? ହସି ଦେ ଟିକେ ମୁଲ ମୁଲ। ସତେ ଗୋ। ମୁଲମୁଲେ ଦେ, ମୁଲମୁଲେ ଦେ ଦେଖିକିରି ବୁଝାଲୁ। ସତେ କେ ମାମୁ? ଆଗୋ ମୋର ମଲି ଫୁଲ। ହାୟ ଗୋ। ଆରେ ମୋର ନିଆଲି ମଲି। ହଁ, ହଁ, ହଁ। ନିଶାନ ବାଲାର ମକସୁରା ବୁଢ଼ା ହେବେ ତୋର ସାଙ୍ଗର ଦିଲି। ସତେ ଗୋ, ତମେ ତ ଦୁଇ ଜଣ ଆଅ ଗୋ ମାମୁ। ହାୟ ରେ ମୋର ନିଆଲି ଫୁଲ। ହାୟ, ହାୟ। ମୋର ନିଶାନ ବାଲାକେ ଦେଖିକିରି ହସି ଦେ ଟିକେ ମୁଲ ମୁଲ, ହାଡ଼ ଦେখ। ହସି ଦେ, ହସି ଦେ। ଆ ଯା ଗୋ। ଇହାଦେ ହେଲା ଗୋ। କପି ଯିବୁ। କପି ଯିବି। ଆଗୋ। ସକାଲ ପୁଆକେ। ଆଗୋ। ସକାଲ ପୁଆକେ କପି ଯିବୁ। ସତେ କା ମାମୁ? ଜାନିଛୁ କି ନି ଆମର ଡିପ୍ଟି? ଆଗୋ। ଓ। ଇହାଦେ ହେଲା ଗୋ। ହେଲା। ସତେ? ସେଟା ରହେଲା। ଆଗ ସେଟା ବେଲେ ଫେର୍ କାଣା ଗୋ? ତୋର ଛୁଆ ପୁତା ନାଇନ କି ଅଛେ ଯେ ବେସେ ପ୍ରମାଣ ନାଇଁ ଦେବୁ? ଇ କାର ସମରେ ଜାନା ନା ମତେ। କେନ୍ତା? ଆଗୋ। ହେଟା କାଲକେ କହିଲେ ନାଇଁ ଚଲେ। ନାଇଁ ଚଲେ। ବେଲେ ହେନ୍ତା ହେଲେ ନାଇଁ ଦେବୁ। ଆଜ୍ ତକ୍।